ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆରୁ ଆଜି ତ ହଉଛେ ଛାଡ଼ଖାଇ। ତ ଆଜି ଜାନି ପାରୁଥିବେ କାଣା କରାହେବା ଯେ। ତ ଜୁହାର କହେଲି ମାନେ ତ କେତେ ଦିନ୍ ତକ୍ ଜୁହାର କରସନ୍। ନୂଆଖାଇ 5-6 ଦିନ୍ ତକ୍ ହେଲେ ବି ସେ ଜୁହାରଟା କରସନ୍ ନ। ତ ଆଏଜ୍ ହଉଛେ ଖାସି ମାଂସ ରାନ୍ଧା ହେବା, ଯେନ୍ଟା କି ଚୁଇରେ ରାନ୍ଧମି। ଏଟା ମୁଇଁ ଦେଇଦେଲି ତେଲ୍ ଆଉ ପିଆଜ୍ ଦେଇଦେଲି ଆରୁ ସେ ତେଜ୍ ପତର୍ ଦେଇଛେଁ। ପୁରା ଦେଶୀ ହିସାବେ ରାନ୍ଧବାର୍ ଅଛେ। ତ ଏଇଟା ଦେଖୁନ୍, ମୁଇଁ ରାନ୍ଧୁଛେଁ ପୁରା ଚୁଇଲରେ। ତ ଏଟା ନିଆଁ ଏତେ ଜଲୁଥିଲା ଯେ ପୁରା ହାତ୍ ମାନେ ପୁଡ଼ି ଯାଉଥିଲା। ଏଇଟା ଅଦା ଲେସୁନ୍ ପେଷ୍ଟ ଦେଇଦେଲି। ଆରୁ ଟିକେ ଘାଣ୍ଟି ଦଉଛେଁ, ସ୍ପିଡ୍ କରିଦଉଛେଁ ଭିଡିଓକେ, ଜହ କରିଦେଲେ ତ ବେଲେ ଲେଟ୍ ହେଇଯିବା ଏତ୍କି ବେଲ୍ ଭିଡିଓ କଲେ ବି। ତ ଏଇଟା ତତି ଯାଉଥିଲା, ମୋର୍ ଚୁଡ଼ି ପୁରା ପୁଡ଼ି ଯାଉଥିଲା। ଫେର୍ ଏଇଟା ଘାଣ୍ଟୁଥିଲି। ଆଉ ବାକି ଆଇଟମ୍ ମାନେ ହେଇଥିଲା ନ, ଏଇଟା ପୁରା ମାଂସ ଆନବାଟା ଲେଟ୍ ହେଇଗଲା। ସେ ଭେଜି ଯେନ୍ କରସନ୍, ସେ ଟାଇମ୍ରେ ପୁରା ଲେଟ୍ ହେଇଗଲା, 12:30କେ ଆନଲେ ମାଂସ। ଆଉ ଏଇଟା ଦେଲି ଜିରା ଆଉ କାଣା ସେ ଧନିଆକେ ବଟା ହେଇଥିଲା। ଆରୁ ମିର୍ଚା ଦୁଇଟା ଦେଇଥିଲି ନ, ଖାଲି କଞ୍ଚା ମିର୍ଚା ଯେନ୍ଟା, ସେଟାକେ ଦୁଇଟା ଦେଇ ଦେଇଥିଲି। ଆରୁ ପାଉଡର୍ ମିର୍ଚା ଦେମି କହେଲି। ଆଉ ଘରେ ମିର୍ଚା ଚାଷ୍ କରାହେଇଛେ ଯେ ସେଥିରର୍ ମିର୍ଚା ତାର୍ ରେଡ୍ କଲର୍ ଜନା ନାଇଁ ଯିବାର୍, ସେନ୍ଥି କରି ଶୁଖିଛେ ବୋଲେ ସେଟାକେ ଆଉ ନାଇଁ ଦେନ, ପାଉଡର୍ ଦେମି ବୋଲିକରି। ତ ଏଇଟା ହଲ୍ଦି ପକେଇଦେଲି। ଆଉ ଟିକେ ଘାଣ୍ଟି ଦେସି ବୋଲିକରି କହେଲି। 3 କେଜି ପାଖାପାଖି ମାଂସ ଆନିଥିଲେ ଯେ ଫେର୍ ଭି ଆମେ ଏନ୍ତା ରଖିଦେଲୁ, ହେତ୍କିଟେ ଖାଇ ନାଇଁ ହୁଏ ବୋଲିକରି। ଏନ୍ତା 10 ଜଣ ଅଛୁଁ ଛୁଆ ପିଲା ମିଶିକରି। ତ ଏଇଟା ଦେଇଦେଲି ସେ ରେଡ୍ ଚିଲି ପାଉଡର୍ ତିଖା ଲାଲ୍ ବାଲା ଯେ, ତ ପାନି ଟିକେ ଦେଇଦେଲି। ପାନି ଟିକେ ଦେଲେ ଭଲ୍ ହେସି ବୋଲିକରି, ନାହେଲେ ଗୁଣ୍ଡ ଦେଲେ ତ ପୁରା ପୁଡ଼ଲା ମେଦା ଦିଶସି। ତ ପାଏନ୍ ଦେଇକରି ଏଇଟା ମିର୍ଚା ଗୁଣ୍ଡଟା ଦେଲି ଆଉ ଭଲସେ ଘାଣ୍ଟି ଦେଲି। ଯେନ୍ତା ପ୍ରକାରରେ ମୁଇଁ ରାନ୍ଧମି ବୋଲି ଭାବିଥିଲି, ଯେନ୍ତା କରି ସେ ଭୋଜି ଟାଇମ୍ରେ ଭୋଜିର ଯେନ୍ତା ଦିଶସି ପୁରା ହେନ୍ତା ଲାଗୁଥିଲା ବି ଆରୁ ଦିଶୁଥିଲା ବି। ଆରୁ ଇଟା ହାତ୍ ପୁରା ପୁଡ଼ି ଯାଉଥିଲା ଯେ ମୋର୍ ପାଖେ ମୋର୍ ନନା ଶାଶ୍ଟେ ଜଣେ ବସିଥିଲେ ବେଲେ ସେମାନେ କହେଲେ, ଚୁଡ଼ିରେ କପଡ଼ାଟେ ବାନ୍ଧି ଦିଅ, ନାହେଲେ ରାନ୍ଧି ନାଇଁ ପାର ବୋଲିକରି। ତ ହେଟା ବ୍ୟାଣ୍ଡେଜ୍ କଲା ମେତା ଦିଶୁଛେ। ଆଉ ହାତ୍ ନିଜେ ବାନ୍ଧିଦେଲେ ସେ ନାନା। ଆଉ କେନ୍ତା ନିଆଁ ଜଲୁଛେ ଦେଖ, ବାହାରେ ଖାଲି ଜଲସି, ଭିତରେ ଜଲବାର୍ ଟା ନାଇଁ, ଯେତେ ବି ନିଆଁ ଜାଲ। ତ ଏଟା ମୋର୍ ମସଲା ହେଇ ସାରିଥିଲାନ ଭଲସେ। ଆଉ ଏଟା ମାଂସ ଆନିଥିଲେ ବେଲେ ଏଟା ଦେଇଦେଲି ଇହାଦେ ମାଂସ। ତିନ୍ ଭାଗ୍ ଅନା ହେଇଥିଲା। ମୋର୍ ଶଶୁର୍ ଆନିଥିଲେ, ଆଉ ମୋର୍ ହଜବେଣ୍ଡ ଆନିଥିଲେ, ଆଉ ଗୁଟେ ଆମର୍ ଦିଅର୍ ଗୁଟେ ମାନେ ଆଏସନ୍ ଖାଇବାରେ, ସେମାନେ ବି ଆନିଥିଲେ ଯେ ହେତ୍କି ଲୋକଟା ନାଇଁ ରାନ୍ଧି, ତିନ୍ ଭାଗ୍ କରାହେଲା ସେଟା ଫେର୍। ଏଟା ଶନିବାର୍ ଦିନ ଯେନ୍ ଯେନ୍ ମାନେ ଖାଏବେ ଖାଏବେ, ଆରୁ ବାକି ଶୁକ୍ରବାର୍ ଦିନ ରାତି ଆରୁ ଦିନର୍ ବେଲେ ରନ୍ଧା ହେଇଥିଲା ଏଟା। ଫୁଟେ ମାଂସ ପୁଡ଼ିଗଲା ଏଟା ଦଉଥିଲି ହେଲା। ଏଟା ଲାଷ୍ଟକେ ତାର ଗରମ ପାନି ଟିକେ ଥିନ୍ ଧୁଇଦେଲି ଆରୁ ଫେର୍ ଦେଇଦେଲି ମାଂସକେ। ଆଉ ସବୁଆଡ଼େ ତ 750 ହେଇଛେ କେଜି ବୋଧେ। ହଁ, ମାଲକାନଗିରିରେ ତ 750 କେଜି ଏ, ଲେକିନ୍ ଏନ୍ତା ସେ ଭେଜି ଯେନ୍ କରସନ୍, ସେଥିନ୍ ଲାଭ୍ ଦେଲା। 500 ଟଙ୍କା ଭାଗ୍ରେ ବି କେଜି ମେତର୍ ମାଂସ ହେଇଥିଲା, ଯେନ୍ଟା ମୋର୍ ଶଶୁର୍ ଆନିଥିଲେ। ଆରୁ ବାକିର ବି ଠିକ୍ ଥିଲା ପୁରା। ତ ରକ୍ତି ଭଜା ସବୁ ଆନିଥିଲେ ଘରେ। ଆଉ ଶନିବାରେ ବେଲେ ଆମେ ନାଇଁ ଖାଉଁ, ବେଲେ କାଲି ଶନିବାରେ, ସରି, ଆଜି କହୁଛେଁ, କାଲି ଶନିବାର ବେଲେ ଆମେ ନାଇଁ ଖାଉଁ ବେଲେ, ଏଟା ସେ ସିଝେଇ କରି ଭାଜି କରି ପାନି ପଛେ ଫ୍ରିଜରେ ଭରି ଦେଇଛେଁ। ଆଉ ଦେଖ କେନ୍ତା ଦିଶୁଛେ ପୁରା ସେ କୁକୁଡ଼ା ମାଂସ ତାର। ଏଇଟା ତ ଭଜା କଲେ ହେତେ ଭଲ୍ ନାଇଁ ଲାଗେ, ଝୋଲ୍ ଯେତେ ତାର ଟେଷ୍ଟ ଏ ଯେ। ତ ଏଇଟା ହେଇ ବସଲାନ, ବନେଇ ଲେଟ୍ ଲାଗିଗଲା ପୁରା। ଆମେ ଫାର୍ଷ୍ଟ ଟାଇମ୍ 2-2:30 ବଜେ ଖାଇଥିଲୁ, ହେଲେ ଇନୁ ମୋର୍ ଶାଶୁଘର ପୁରା ଜଲ୍ଦି ଖାଏସନ୍, 12, 12:30କେ ହେଇଯାଇଥିସି। ତ ଏଇଟା ପଛେ କଚା କଚା ପାଞ୍ଚଟା ଦେଇ ଦେଇଥିଲି, ତାର ଅଲଗା ଟେଷ୍ଟ ଆଏସି ବୋଲିକିରି। ଆଉ ମସଲା ବାଟଲାରେ ବି ମୁଇଁ ଦେଇ ଦେଇଥିଲି ଦୁଇଟା କଚା ମିର୍ଚା ଆଉ ପାଉଡ଼ରଟା ଦେଇଥିଲି। ତ ଆମର୍ ମାଂସ ହେଇଗଲା ରେଡ଼ି। ଆଉ ବାକି ତୁନ୍ ମାନେ ବି ରାନ୍ଧିଥିନୁ, ଦାଏଲ୍ ରାନ୍ଧିଥିନୁ, ଭେଣ୍ଡି ଖଟା, ଯେନ୍ଟା ସୁର୍ଷୋ ବେସର ଟିକେ ଦେଇକିରି ଜଷ୍ଟ, ଆଉ କାଣା ସେଟା ପାପଡ଼ ଛଣା ହେଇଥିଲା, ଆଉ ସେ ବଡ଼୍ ବଡ଼୍ ସାରୁ ଯେନ୍ ନୂଆଖାଇ ଟାଇମ୍ରେ ମିଲ୍ସି, ସେ ସାରୁକେ ମୋର୍ ଶାଶୁ ଭାଜିଥିଲେ, ସିଝେଇ ଦେଇଥିଲେ, ହେଣୁଆ ଦେଇକରି କେନ୍ତା କରି ଭାଜସନ୍ ଯେ ଇଟା ଦେଖୁଛ କେନ୍ତା ଦିଶୁଛେ, ସେ ଲାଲ୍ ବଲ୍ ଜଲୁଛେ ଯେ ଇଟା ଟିକେ ଅଜୀବ୍ ଦିଶୁଛେ। ରନ୍ଧା ଘରେ ଇଟା ରୋଷେଇ ନେଇଗଲୁ। ଏତ୍କିଟା ଆଇଟମ୍ ଭଲ୍ ନାଇଁ ଲାଗେ ମାଛ ମାଂସ ରାନ୍ଧ୍ଲା ଦିନ। କିଛି ନାଇଁ, ସାଲାଡ୍ ଟିକେ କି ଖଟା ଟିକେ ହେଲେ ଆଉ ପାପଡ଼ ଟିକେ ହେଲେ ଭଲ୍ ଲାଗ୍ସି। ଆଉ ଦାଏଲ୍ ଦୁଲା ତ ଛାଡ଼। ତ ଆମର୍ ଖାନା ରେଡ଼ି। ଏଟା 2:30 କି 3 ବଜେ ଆଡ଼କେ ଆମେ ଖାଉଛୁ। ବହୁତ ଲେଟ୍ ହେଇଗଲା। ମୋର୍ ନନା ଶାଶ୍, ବାଇ ବେଲେ ଆଈ, ଆଉ ମୋର୍ ଶାଶ୍ ଆର୍ ମୁଇଁ ବସ୍ଲୁ। ଆଉ ପିଲାମାନେ ଖାଇସାରିଥିଲେନ। ଆଉ ଏଇଟା ମୋର୍ ଭାଞ୍ଜି, ଆଜିକା ତାକର୍ ଭାଞ୍ଜି, କାଣା ଖାଉଛ? ବେଲେ ଏଟା ବାସି ଖାଉଛନ୍ ଏଡ଼େଟେ ଛୁଆ ପୁରା। ଇଆଡ଼କେ ଦେଖ, ଇଆଡ଼କେ ଦେଖ। କେତେ ଭାତ୍ ଯୁଡ଼େ ଖାଇଦିଅ ବେଲେ ପୁରା ଗପା ଗପା ଖାଇଦଉଛନ୍। ହେଲେ ମୋର୍ ଭାତ ଖାଇଦିଅ, ଭାତ ଖାଇଦିଅ। ବାବୁ ଯେନ୍ଟା, ଆମର୍ ବାବୁ ଖାଇବାର୍ ନାଁ ନାଇଁ ଧରବାର୍। କେଭେ ଆମେ ଏନ୍ତା ନାଇଁ ଦେଖବାର୍ ଖାଇବାର୍ଟା। ଆମର୍ ବାବୁ କିଛି ଜିନିଷ୍ କେ ନାଇଁ ଖାଏ। ମୋର୍ ଭାଞ୍ଜିକେ ଜାଣା ଦେଇଦେଲେ ଖାଇଦେସନ୍। ପୁରା ଦେଖି ଦେଖି ଭିତରେ ଲାଷ୍ଟରେ ବୋଇଲି ଭିଡିଓଟେ କରିଦେସି, ବଢ଼ିଆ ଦିଶୁଛନ୍, କେନ୍ତା ଖାଉଛନ୍ ଯେ ଭଲ୍ ଲାଗୁଛେ ବୋଲିକରି। ଆଉ ଏଟା ଭିଡିଓ କରିଦେଲି। ତାକର୍ ଗାଁନୁ ଆସିଥିଲେ କି ଏଇଟା ବାସି ଖାଉଛନ୍ ତାକର୍ ଭାତ ସାଙ୍ଗେ। ଭଲ୍ ଲାଗ୍ସି ଏନ୍ତା ଖାଇଲେ ଛୁଆମାନେ। ହେଲେ ଆମର୍ ଗଧାଟା ଖାଏ ନାଇଁ। ଭାତ ଖା, ଭାତ। ନାଚି ନାଚି ଖାଉଛନ୍। ଭିଡିଓଟା ଭଲ୍ ଲାଗଲେ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍, କମେଣ୍ଟ, ସେୟାର, ଲାଇକ୍ କରିଦେବେ। ଆଉ ଛାଡ଼ଖାଇ କେନ୍ତା କେନ୍ତା କରି ମାନଲ ଯେ କମେଣ୍ଟରେ ସିଓର ଲେଖବେ। ଖାଇଦିଅ, ଭାତ ଖାଅ। ନୂଆଖାଇ ଫେର୍ ଥରେ ଜୁହାର। 2-3 ଦିନ ତକ୍ ତ ଲାଗିଥିସି ନୂଆଖାଇ ଜୁହାର କରବାରଟା। ତ ରହୁଛେଁ, ବାଏ ବାଏ। ନେକ୍ସଟ ଦେଖାହେବା ନେକ୍ସଟ ଭିଡିଓରେ। ଆମର୍ ଖେତର୍ ଭିଡିଓ ଦେଖାମି, କେନ୍ତା କେନ୍ତା ଖେତ୍ ଅଛେ ଯେ ଆମର୍। ବାଏ।